ହେଲେନ ବୁସ୍କା ବୁସ୍କି। ଇ ମୋଟର ସାଇକେଲ ଥି ଝାଡ଼ା କେ ବି ଯଦି ଯିବୁ, ମୋଟର ସାଇକେଲ ଥି ବସିକରି ଯିବୁ ବେଲକେ ବୁସ୍କା ନାଇଁ ହେବୁ, କେ ବୁସ୍କା ହେବା? ଅଟୋମେଟିକ କଥା ହେ। ସାଇକେଲ କାଁ ବୋଲଛେ ଫଟଫଟି କେ ଦେଖୁନ୍, ତୋର ଉପରେ ବସିକରି ଲୋକ୍ ହେଲେନ ବୁସ୍କା ବୁସ୍କି, ସୁଗର, ଏସିଡ, ବିପି ବେମାର ଥି ନାଇଁ ପାରବାର ଉସ୍କି। ଡାକ୍ତର ବୋଲୁଛେ ଫଟଫଟି ଛାଡ଼ି ବସି ଦେଖ ସାଇକଲ, ଉଷ ନେ ଲାଗେ, କଷା ନେ ଲାଗେ, ରୋଗ ହେଇଯିବା ଭଲ୍। ମୋର୍ ଦରକାର ଫେର୍ ପଡ଼ବା, ମୁନୁଷ କରବା ହେଜା, ଆର୍ ହେ ଚଢ଼େନର୍ ଝାଲ, ଆର୍ ଉତରେନର୍ ଧୁକା, କେନ୍ତା ଲାଗ୍ସି ଯେ ମଜା, କେନ୍ତା ଲାଗ୍ସି ଯେ ମଜା, କେନ୍ତା ଲାଗ୍ସି ଯେ ମଜା। ଫଟଫଟି ଛାଡ଼ି କରି, ହେଥିର୍ ଲାଗି ଇନୁ ଇଆଡ଼କେ ସାଇକେଲ ଘାଏ ଘାଏ ବସୁଁ, ସୁଗର, ଏସିଡ କି ବିପି ବେମାର ଯଦି ଥିବା ବି ପଲେଇ ଯିବା, ଯଦି ନେନ ବି ନେ ହୁଏ। ଇଟା ହଉଛେ ସାଇକେଲର ବଫୁ, ଘାଏ ଘାଏ ବସବାର କଥା। ବହୁତ ଧନ୍ୟବାଦ, ଜୁହାର, ରହୁଛେ।